ହାଇ ଫ୍ରେଣ୍ଡସ୍, ମୁଇଁ ୱେଲକମ୍ କରୁଛେଁ ମୋର୍ YouTube channel artist MG YouTube channel. ତ ଆପଣମାନଙ୍କ ଇ ଭିଡ଼ିଓରେ ଦେଖବାକେ ମିଲବା ଯେ ଏନ୍ତା ବ୍ଲର୍ ଫଟୋକେ କ୍ଲିୟର୍ କେନ୍ତା କରି କର୍ମା। ଆପଣମାନେ ଦେଖିପାରୁଥିବେ ବିଫୋର୍ ଆଣ୍ଡ ମାନେ କେନ୍ତା ଦିଶୁଛେ, ବିଫୋର୍ ଫଟୋ ତ କେନ୍ତା ବ୍ଲର୍ ଅଛେ ଆର୍ ଆଫ୍ଟର ଫଟୋ ତ କେନ୍ତା କ୍ଲିୟର୍ ଅଛେ। ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ମୋର୍ ଗୁଟେ ରିକ୍ୱେଷ୍ଟ ହେ ଯେ ଯଦି ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ନୂଆ ଅଛନ୍, ତେବେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆର୍ ପାଖରେ ଆସୁଥିବା ବେଲ୍ ଆଇକନ୍କୁ ବି ପ୍ରେସ୍ କରିଦେବେ, ତାକି ଯେତେବେଲେ ବି ମୁଇଁ ନୂଆ ଭିଡ଼ିଓ ଅପଲୋଡ଼ କରମି, ସେତେବେଲେ ଆପଣମାନଙ୍କର ନୋଟିଫିକେସନ୍ ପହଞ୍ଚି ପାରବା ସବସେ ପହଲା। ତ ଚାଲନ୍ ଫ୍ରେଣ୍ଡସ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ସବକର୍ନୁ ପହଲା ଆପଣମାନକେ ଆପ୍ଲିକେସନ୍ଟେ ଡାଉନଲୋଡ଼୍ କରବାକେ ପଡ଼ବା। ସେଟା ପ୍ଲେ ଷ୍ଟୋର୍ରେ ଆଭେଲେବଲ୍ ଅଛେ, ଆର୍ ମୁଇଁ ଆପଣମାନକେ ଲିଙ୍କ୍ ଦେଇଦେମି ମୋର୍ ଡିସ୍କ୍ରିପ୍ସନ୍ରେ, ଆପଣମାନେ ସେନୁ ଯାଇକରି ବି ଡାଉନଲୋଡ଼୍ କରିପାରବେ। ତ ପ୍ଲେ ଷ୍ଟୋର୍ରେ ଆସିକରି ରେନିମି ସର୍ଚ୍ଚ କରିନେବେ। ରେନିମି ସର୍ଚ୍ଚ କଲା ପରେ ଆପଣମାନକେ ସାମନାରେ ଏନ୍ତା ଆପ୍ସଟେ ଆଏବା, ସେଟାକେ ଡାଉନଲୋଡ଼୍ କରିନେବେ। ମୁଇଁ ଆଗରୁ ଡାଉନଲୋଡ଼୍ କରିଛେଁ ନା, ଆପଣମାନକେ ଦେଖାବାର ଲାଗି ଇଟା ପ୍ଲେ ଷ୍ଟୋର୍ରେ ସର୍ଚ୍ଚ କରିଦେମି। ତ ଓପନ୍ କରିବେ ରେନିମି ଆପ୍ଟେ। ତାର୍ ପହଲାକେ 5 ସେକେଣ୍ଡର ଆଡ଼୍ଟେ ଦେବା। ଆପଣମାନେ ଦେଖିପାରୁଥିବେ ଆଡ଼୍ରେ କେନ୍ତା ବତେଇଛେ। ତାର୍ପରେ, ସରି ଫ୍ରେଣ୍ଡସ୍, ତାର୍ପରେ ଇନହେନ୍ସ ଇ ସ୍କାଇ କଲର୍ରେ ଅଛେ, ସେନେ ଟଚ୍ କରବେ। ତାର୍ପରେ ଫଟୋ ସିଲେକ୍ଟ କରବେ। ମୁଇଁ ଫଟୋଟେ ରଖିଛେଁ ମୋର୍ ଏଡ଼ିଟ୍ କରି କରି, ସେଟା କ୍ଲିୟର୍ ନାଇଁ ହେବାର୍, ସେଟାକେ କ୍ଲିୟର୍ କରମି, ଆପଣମାନଙ୍କର ସାମନେ ଲାଇଭ୍ ଦେଖାମି। ତ ସେ ଫଟୋକେ ସିଲେକ୍ଟ କରମି। ଆପଣମାନେ ବି ଯେନ୍ ଫଟୋ ବି ସିଲେକ୍ଟ କରବେ, ସେ ଫଟୋ କ୍ଲିୟର୍ ହେଇଯିବା। ତ ଇ ଫଟୋକେ ମୁଇଁ କ୍ଲିୟର୍ କରବାର୍ ଅଛେ। ଆପଣମାନେ ଦେଖିପାରୁଥିବେ ଇ ଫଟୋଟା କେନ୍ତା ବ୍ଲର୍ ଅଛେ ଆର୍ କ୍ଲିୟର୍ ନାଇଁ ଦିଶବାର୍, ଭଲ୍ ନାଇଁ ଦିଶବାର୍। ତ ଚାଲୁନ୍ ଇ ଫଟୋକେ କ୍ଲିୟର୍ କର୍ମା। ରେଡ଼୍ କଲର୍ର ଟିକ୍ ଚିହ୍ନରେ କ୍ଲିକ୍ କରିଦେମା, ତ ଅଟୋମେଟିକଲି ଇଟା କ୍ଲିୟର୍ ହେଇଯିବା। ଗୁଟେ ଆଡ଼୍ଟେ ଆଏବା 20 ସେକେଣ୍ଡ କି 30 ସେକେଣ୍ଡ, 15 ସେକେଣ୍ଡ ଭିତରେ, 15 ସେକେଣ୍ଡ ରହିଛେ। 15 ସେକେଣ୍ଡର ଆଡ଼୍ଟେ ଦେଖିଲେ ଏଟା ଅଟୋମେଟିକଲି କ୍ଲିୟର୍ ହେଇଯିବା ଫଟୋ। ଆପଣମାନେ ଦେଖିପାରୁଥିବେ। ଇ ଆଡ଼୍ ସରିଲା ପରେ ଆପଣମାନଙ୍କର ସାମନେ ଇଣ୍ଟରଫେସ୍ ହେବା, ସେ ଫଟୋ କେନ୍ତା କ୍ଲିୟର୍ ହେଇଯାଇଥିବା ନା ଅଟୋମେଟିକ୍। ତ ଦେଖୁନ୍, ଇ ଫଟୋ କେନ୍ତା କ୍ଲିୟର୍ ହେଇଯାଇଥିବା। ଆପଣମାନେ ଦେଖିପାରୁଥିବେ ଲାଇଭ୍, ଫେକ୍ ନାଇଁ ସେ, କେନ୍ତା ଫଟୋ କେନ୍ତା ହେଇଛେ। ଦେଖୁନ୍ ଆପଣମାନେ, ଇ ଫଟୋ କେନ୍ତା ଦିଶୁଛେ ଆଉ ଇ ଫଟୋ କେନ୍ତା ଦିଶୁଛେ। ତ ଯଦି ଆପଣମାନେ ଇ ଫଟୋକେ ସେଭ୍ କରବାକେ ଚାହୁଁଛନ୍, ତ ଉପରେ ଟିକ୍ ଚିହ୍ନଟେ ଅଛେ ତୀର୍ ବାଗି, ସେନ କ୍ଲିକ୍ କରିଦେବେ, ଫଟୋ ସେଭ୍ ହେଇଯିବା। ସେଭ୍ ହେଲା ପରେ, ସେଭ୍ ହେବାର୍ ଲାଗି ବି 5 ସେକେଣ୍ଡର ଆଡ଼୍ ଗୁଟେ ଦେଖବାକେ ପଡ଼ବା। ତ ଆପଣଙ୍କ ଫଟୋ ସେଭ୍ ହେଇ ସାରିଲାନ। ତ ଗ୍ୟାଲେରୀରେ ଯାଇକରି ଦେଖିନେମା ଫଟୋ ସେଭ୍ ହେଲା କି ନି ଯେ। ଦେଖିପାରୁଥିବେ ଆପଣମାନଙ୍କର ସାମନେ ଫଟୋ ସେଭ୍ ହେଇ ସାରିଲାନ। ତ ଯଦି ଆପଣମାନକେ ମୋର୍ ଭିଡ଼ିଓଟି ପସନ୍ଦ ଲାଗଲା, ତେବେ ଗୁଟେ ଲାଇକ୍ କରବେ, ସେୟାର କରବେ ଆଣ୍ଡ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଜୟ ହିନ୍ଦ, ଜୟ ଭାରତ ମାତା କି।